ହ୍ୟାଲୋ ଗାଇସ୍, ଜୟ ମା ସମଲେଇ, welcome to my new vlog video. ତ ଫାଇନାଲି ଥମ୍ବନେଲ୍ ଦେଖିକରି ତ ଜାନି ପାରିଥିବ। ତ ଆମେ ଇହାଦେ ଯିମା କେଦାରନାଥ, ଯେନ୍ଟା କି କାଏଲ୍ଠାନୁ ଯିବାର କଥା, ଆମେ ଚାଲତେଲ୍ ଯାଏସୁଁ, ଲେକିନ୍ ଜାନିଛ ତ କାଲିରଟା କାଣା ହେଇଥିଲା ଯେ। ତ ହରାଲୁ ଆସିଥିବାର୍ ଲାଗି ଏଛ୍ ଆମେ ଯାଉଛୁ ବାଇକ୍ ମାନକେ। ତ ଟାଇମ୍ ଦେଖି ପାରୁଥିବ କେତେ ବାଜିଲାନ ଯେ। ତ ଟାଇମ୍ ଦେଖ, ନାଇଁ ଦିଶବା ର, ଟାଇମ୍ ଦେଖେଇ ଦଉଛେଁ ତମକୁ। ତ ଟାଇମ୍ ଦେଖି ପାରୁଥିବ, 3 ବାଜିଗଲାନ। ତ ଫାଇନାଲି ଇହାଦେ କଲ୍ କର୍ମା ସୁମିତ୍କେ, ଦେଖମା ଉଠାବା କି ନାଇଁ। ହ୍ୟାଲୋ, ଉଠଲୁ ନା କି ନି? ମୁଇଁ କେତେବେଲେ ଉଠଲି ନା ବାବୁ। ମୁଇଁ ଆଜ୍ ସରତା ନା ଶୋଇଛେଁ, ହରା ନା ଲାଗୁथे ମତେ। अरे झूठ बोल रहा है, ये झूठ बोल रहा है। ମୁଇଁ କେତେବେଲେ ଉଠିକି ମୋବାଇଲ ଦେଖିଲି। ମୁଇଁ ଗେମ୍ ଖେଲୁଥିଲି, ଇହାଦେ ଗେମ୍ ଖେଲି ସାରିଛେଁ। ବୋଇଲେ ଫୋନ୍ କର, ସବକୁ ଯିମା। ପୁରା ସରତା ମୁଇଁ ନା ଶୋଇ। ତ ଭ୍ଲଗ୍ ଥି ବନି ରହ, ଆଗକେ ବି ଦେଖାମି, ତାର୍ ମାନେ କେନ୍ତା କେନ୍ତା ବାଟେ ଘାଟେ ହେବା ଯେ, କେଦାରନାଥ ମନ୍ଦିର କେତେ ଭିଡ଼ ଅଛନ୍, କାଣା ଅଛି ଯେ। ସୋ ଫାଇନାଲି ଦେଖି ପାରୁଥିବ, ମୁଇଁ ହେଇଗଲିନ ରେଡ଼ି। ତ ଇହାଦେ ଯିମା ସତ୍ୟ ଘରକେ। ତ ଚାଲ ସତ୍ୟ ଡାକମା। ଆଉ ଭିଡ଼ିଓ ଆଗକେ ବି ଦେଖାମି, ଚାଲ କେନ୍ତା କେନ୍ତା ହେବା ଯେ ସବୁ କିଛି। ତ ଭ୍ଲଗ୍ ଥି ବନି ରହ। ସୋ ଫାଇନାଲି ସତ୍ୟ ଆମର ଘରକେ ନେଇ ଯାଇଥିଲା। ଏଇଟା ଆମେ ଚାଲତେ ଯାଉଛୁ ଦେଖ। ତ ଇହାଦେ ଉଠାମୁ ସୁମିତ୍କେ। ତ ଅନ୍ଧାର ହେଇଛେ, ତ କ୍ଲିୟର ବି ନାଇଁ ହେବାର ଭିଡ଼ିଓ ଏଥିରେ। ଦିନ ବେଲେ ସବୁ କିଛି ଦେଖାମୁ। ଦେଖ। ତ ରାତିର୍ ଭିଡ଼ିଓ ସବୁ କିଛି ଦେଖି ନା ପାରଲି, ତାର୍ ମାନେ ରାତନୁରେ ଆମେ ପହଞ୍ଚି ଯାଇଥିଲୁ ନ କେଦାରନାଥର ପାଖକେ, ଆଉ ହେନୁ ଆମେ ବସିଥିଲୁ। ଆଉ ଇହାଦେ ଟିକେ ଟିକେ ଉଜାଲା ହେଲା, ମୁଇଁ ଭିଡ଼ିଓ କରିଛେଁ। ଇହାଦେ ଆମେ ବ୍ରସ୍ ପାତି କରି ଯିମୁ। ତ ଦେଖ ଭିଡ଼ିଓ ଆଗକେ କେନ୍ତା ହେବା ଯେ। ତ ଦେଖ, ଏଇଟା ନଦୀ ଭିତରକେ ପଲେଇ ଆଇଲୁନ। ଆଉ ଇନୁ ଇହାଦେ ଆମେ ବ୍ରସ୍ ପାତି କରି କରି ଗାଧି ଗୁଧା କରି ଯିମୁ କେଦାରନାଥ ମନ୍ଦିର। ତ ଏମାନେ ମାନେ କଥା ହଉଛନ୍, ବ୍ରସ୍ ବୁର୍ସା କରମୁ ଇହାଦେ। ଦେଖ, ଏଇଟା ନୁଆଁ ଦେ କେନ୍ତା ଦିଶୁଛେ ଦେଖ। ତ ବ୍ରସ୍ ବୁର୍ସା କରି ସାରିଲା ପରେ ଆମେ ଯାଉଛୁ ଇହାଦେ କେଦାରନାଥ ମନ୍ଦିର। ଗାଧି ଗୁଧା ବି ଦେଲୁନ। ତ ଚାଲ ଦେଖମା ଭିଡ଼ିଓ ଆଗକେ କେନ୍ତା ହଉଛେ ଯେ। ସୋ ଫାଇନାଲି ଗାଡ଼ି ଗୁଡ଼ା ଥୋଇକରି ଆମେ ପହଞ୍ଚି ଆଇଲୁନ କେଦାରନାଥର ମନ୍ଦିରର ମେନ୍ ଗେଟ୍ ନିକେ, ଯେନ୍ଟା କି ମନ୍ଦିର ଭିତରକେ ଇଆଡ଼ୁ ଢୁକସନ୍। ତ ଚାଲ ଦେଖମା ମନ୍ଦିର ନୁ କେତେ ଭିଡ଼ ଅଛେ ନା କାଣା ହଉଛେ ଯେ। ଆମେ ଇହାଦେ ଗୋଡ଼ ହାତ ଟିକେ ଧୁଇମା ଆଉ ମନ୍ଦିରକେ ଯିମା। ତ ପୂଜା ସାମାନ ବି ଆମେ ଘିନି ସାରିଲୁନ, ମୁଇଁ ସେଥିର୍ ବି ଭିଡ଼ିଓ ନା ବନେଇ ପାରଲି। ତ ଚାଲ ଦେଖମା କେନ୍ତା ଅଛି ଯେ। ତ ରାତି ବହୁତ ଭିଡ଼ ଥିଲେ, ଇହାଦେ ହେତ୍କି ଭିଡ଼ ନାଇନ। ଚାଲ ଦେଖ, ଏଇଟା ବନ୍ଦ ହଉଛେ। ଏ ଦେଖ, ହେତ୍କି ବି ଭିଡ଼ ନାଇନ, ବହୁତ କମ୍ ଭିଡ଼ ଅଛନ୍। ଏଇଟା ତ ବହୁତ ଲାଇନ୍ ଲମ୍ବା। ତ ଲାଇନ୍ କେତେ ଦୂର ଲାଗିଛନ୍ ଦେଖ, ଏଇଟା ଆମେ ଲାଇନ୍ ଲମିଛୁ ପୁରା। ଫେର୍ ବି ଭିଡ଼ ଅଛନ୍ ଯେ ହେତ୍କିରେ ନାଇନ, ରାତି ଯେନ୍ତା ଥିଲେ। ତ ଆମେ ଚାଲ ଦେଖମା କେତେ ଟାଇମ୍ ହଉଛି ଯେ। ତ ଏଇଟା ଦେଖ, ଆମେ ସବ୍ ଲାଇନ୍ ଲମିଛୁ। ତ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବ ଆମେ ପଲେଇ ଆଇଲୁନ ମନ୍ଦିର ପାଖକେ ପୁରା, ଯେନ୍ଟାକି ଲାଇନ୍ ଲମି ଲମି ଏତ୍କି ଦୂର ଯାକ ପଲେଇ ଆଇଲୁନ। ତ ଇହାଦେ ଆମେ ପୂଜା କରମୁ, ଆଉ ତାରପରେ ଚାଲ ଦେଖମା କେନ୍ତା ହେବା ଯେ। ଆଉ ସୁଟିଂ ଭିତରକେ ଏଲାଉ ନାଇନ। ଦେଖ, ଏଟା ମନ୍ଦିର ମନ୍ଦିର ବୁଲିକରି ଆମେ ଏଟା ଫଟୋ ଫୁଟା ହଉଛେ ଦେଖ। ମନ୍ଦିର ଭିଉ ଦେଖିପାରୁଥିବ ଏଟା। ତ ଦେଖିପାରୁଥିବ ମନ୍ଦିର ପଛକେ ହିନ୍ଦା ଭିଉ ଅଛେ ଦେଖ ଏଇଟା। ଏଇଟା ପୁରା ବନ୍ଦ ଥାଇକରି ଏଇଟା ଦେଖ। ଗଧା ପଧା ବି କରୁଛନ୍। ତ ଦେଖବାର୍ କି ଆଉ ଗୁଟେ ମସ୍ତ ଜିନିଷଟେ ମିଲବା। ଦେଖ, ପାଏନ୍ ଭିତରେ ମହାଦେବ ବାବା ଅଛନ୍ ବୋଲବ। ସୋ ଫାଇନାଲି ଇହାଦେ ଆମେ କେଦାରନାଥ ମନ୍ଦିର ନ ପୂଜା ପୂଜି ସାରିକରି ଇହାଦେ ଯାଉଛୁ। ତ ଫାଇନାଲି କେଦାରନାଥ ନୁ ପୂଜା ପାଠ ସାରିକରି ଇଟା ଆମେ ଯାଉଛୁ ଚନ୍ଦରପୁର। अभी मजा आएगा ना भिड़ू। ତ ପିଲାମାନେ ବି ସାର୍ଟ ପ୍ୟାଣ୍ଟ ଚେଞ୍ଜ କରୁଛନ୍, ଚନ୍ଦ୍ରପୁର ଯିମୁ ଇହାଦେ। ତ ଭିଡ଼ିଓ ଥି ବନେଇ ରହ, ଆଗକେ ଦେଖାମି ଚନ୍ଦ୍ରପୁର ନୁ କେନ୍ତା କେନ୍ତା ହଏ। ତ ଯେନ୍ ମାନେ ବି ଓଡ଼ିଶା ନୁ ଛତିଶଗଡ଼ ଯାଏସ କି ଛତିଶଗଡ଼ ନୁ ଓଡ଼ିଶା କେ ଆସ, ତ ଏଇ ଜାଗାର ନାଁ ଜାନିଥିବ। ଏଇଟା ହଉଛି ଓଡ଼ିଶା ଆଉ ଛତିଶଗଡ଼ର ବର୍ଡର। ତ ଦେଖିପାରୁଥିବ। ତ ଚାଲ ଦେଖମା ଆଗକେ ଆଉ କେନ୍ତା ହଉଛି। ତ ଦେଖିପାରୁଥିବ, ଆମେ ପହଞ୍ଚି ଗଲୁନ ଚନ୍ଦ୍ରପୁରର ପାଖ ପାଖ, ବହୁତ ପାଖେ ପଳେଇ ଗଲୁନ। ଚନ୍ଦ୍ରପୁର ପହଞ୍ଚି ଗଲୁନ ଦେଖ। ଆଗକେ କେନ୍ତା କେନ୍ତା ହେବା ଯେ ସବୁ ଦେଖାମୁ ଇହାଦେ। ଚାଲ, ଦେଖି ଚାଲ। ଚନ୍ଦ୍ରପୁର ଏଇଟା ଯେନ୍ଟା ମହାନଦୀ। ତ ଇ ମନ୍ଦିରଟା ହଉଛେ ମା ନାଥରଦେଇ ମନ୍ଦିର। ତ ଆମେ ଯିମା ପହେଲା ମା ଚନ୍ଦ୍ରାସେନୀ ମନ୍ଦିର, ତ ସେନୁରେ ନାଥରଦେଇ ମନ୍ଦିର ନିକେ ହେମା। ତ ଚନ୍ଦ୍ରାସେନୀର ମାର୍ ପହେଲା ଗେଟ୍ ପଲେଇଲା ଦେଖ ଏଇଟା। ତ ତରା ତରା ଦେଖ କେନ୍ତା ମୀନା ବଜାର ଲାଗିଛେ, ପୂଜା ସାମାନ ସବୁ କିଛି ମିଲସି ଇନେ। ତ ଇନୁରେ ଚାଲି ଚାଲି ଯିବ ଆଗକେ। ତ ଫାଇନାଲି ଚନ୍ଦ୍ରପୁର ମନ୍ଦିର ଉପରେ ପଲେଇ ଆଇଲୁନ, ଏଇଟା ଦେଖ। ତ ଏମାନେ ଫଟୋ ଫୁଟା ହଉଛନ୍। ମମିର ହାଇ କର। ଚାଲି ଚାଲି ଅଧା ହେଇଗଲୁନ ଏଇଟା ଉପରେ। ଫଟୋ ହଉଛନ୍ ଦେଖ। ତ ଚାଲ ମନ୍ଦିର ଭିତରେ ଦେଖାମି ଆଉ କେନ୍ତା କେନ୍ତା ଅଛି ଯେ ସବୁ କିଛି, ଭ୍ଲଗ୍ ଥି ବନେଇ ରହ। When your heart is broken, you simply cannot trust what your mind is telling you. ଆମେ ଇହାଦେ ଚନ୍ଦ୍ରପୁର ମନ୍ଦିର୍ ନୁ ବୁଲି ବୁଲା କରି ପଲେଇ ଆଇଲୁନ ଇହାଦେ ନୀଲଜି ମନ୍ଦିର୍, ଯେନ୍ଟା କି ସଭେ ଜାନିଥିବ ଏଇଟା। ତ ଇହାଦେ ସତ୍ୟ କାଁ ବଲବା ଦେଖ। ତ ଗାଇସ୍, ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍, ସେୟାର କରବ। ଆଉ କମେଣ୍ଟ କରବ ଯେ ଭିଡ଼ିଓ କେନ୍ତା ଥିଲା ଯେ, ଆଉ ଯେନ୍ ପାଖେ ଥିବା ବେଲ୍ ନୋଟିଫିକେସନ୍ ଘଣ୍ଟି ବଟନ୍ କେ ପିଟି କରି ପୁରା ଲାଲ୍ କରିଦେବ। ତ ରହେଲି, ଜୟ ମା ସମଲେଇ, ଜୟ କୋଶଲ। ଫିର୍ ନେକ୍ସଟ ବ୍ଲଗ୍ ରେ ଭେଟ ହେମା, तब तक के लिए ବାଏ ବାଏ।